ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣଙ୍କ ଲାଗି ନେଇକରି ଆସିଛେଁ ଚିକେନର ରେସିପି। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗ୍ବା। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବେ। ତ ଭିଡ଼ିଓ ଆମେ ଶୁରୁ କର୍ମା। ମୁଇଁ ଇନେ 600 ଗ୍ରାମର ଚିକେନ ନେଇଛେଁ, ତାକେ ଭଲ୍ ଭାବେ ସଫା କରିଦେଇଛେଁ। ଏବେ କିଛି ପାଉଡର ମସଲା ଏଥିରେ ଏଡ୍ କର୍ମା। ତ ହଲ୍ଦି ପାଉଡର ଅଧା ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ନୁନ୍ ନେମା ସ୍ୱାଦ ଅନୁସାରେ, ଆଉ ଫାଲେ ଲେମ୍ବୁର ରସଟାକେ ଆମେ ଦେଇକରି ଇନେ ଭଲ୍ କରି ମିଶେଇ। ତ ଇନେ ଦେଖୁଥିବେ, ମୁଇଁ ଭଲ୍ କରି ମିଶେଇ ଦେଇଛେଁ। ଯେତେବେଲେ ଆପଣ ମିଶେଇ ସାରବେ, ତ ତାକେ କଭର କରି କରି 10ରୁ 15 ମିନିଟ୍ ସାଇଡ୍ରେ ରଖିଦେବେ। ଏବେ ଇଟା ଚିକେନଟାକେ ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଏବେ ଆମେ ଇଟାକେ କଭର କରିଦେମା ଆଉ 10ରୁ 15 ମିନିଟ୍ ଯାଏ ତାକେ ରେଷ୍ଟରେ ରଖିଦେମା। ଏବେ ମୁଇଁ ଇନେ ନେଇଛେଁ ପିଆଜ, ଚାରଟା ବଡ଼ ସାଇଜର ଅଛେ, ତାକେ ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ଆଉ ଏବେ ଆମେ ତାକେ କ୍ରସ୍ କରିଦେମା, ତାକି ଆମର୍ ପିଆଜଟା ସ୍ମୁଥ୍ ହେଇଯିବା। ଏ ଟାଇପ୍ର ଯଦି ଆପଣ କରବେ, ହେଲେ ଗ୍ରେଭିଟା ଆପଣଙ୍କର ସ୍ମୁଥ୍ ହେବା ଆଉ ବହଲିଆ ଆସବା। ଆଉ ଯଦି ହାତରେ ଯଦି ନି କରବେ, ହେଲେ ହେମଦସ୍ତାରେ ଆପଣ କୁଟି କରି ବି ଆପଣ ୟୁଜ୍ କରିପାରବେ। ତ ଇନେ ଦେଖୁଥିବେ, ମୁଇଁ ଯେନ୍ତା କରିଦଉଛେ, ଆପଣ ହେନ୍ତା କରିପାରବେ। ତ ଇନେ ମୁଇଁ ସବୁ କ୍ରସ୍ କରିଦଉଛେ, ଆଉ ଦେଖୁଥିବେ, ଆମର୍ ପିଆଜ ବି ସ୍ମୁଥ୍ ହେଇ ଆସଲାନ। ଏବେ ଇଟା ଆମର୍ ରେଡି ହେଇଯାଇଛେ, ଇଟା ସାଇଡ୍ରେ ରଖିଦେବି। ଆଉ ଗୋଟେ ଜାରଟେ ନେଇଛେଁ, ସେଥିରେ ମୁଇଁ ଲେସୁନ୍ ନେବି 20ରୁ 25ଟା କଲି, ଆଉ 1 ଇଞ୍ଚର ମୁଇଁ ଅଦା ନେଇଛେଁ, ଆଉ ଯେନ୍ ପିଆଜ କାଟି କରି ରଖିଥିଲାଁ ସେଥିନୁ ଟିକେ ନେବି, ଆଉ ଗୋଟେ କଞ୍ଚା ଲଙ୍କା ନେବି, ଆଉ ତାକେ ହାଲକା ଆମେ ପିସିଦେମା ଦରଦରା, କାଏଁଯେ କି ଇଥିରେ ଆମେ ପାଉଡର ମସଲା ଏଡ୍ କର୍ମା। ଏବେ ଇଥିରେ ଏଡ୍ କରବି ମୁଇଁ ହଲ୍ଦି ପାଉଡର ଅଧା ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ଧନିଆ ପାଉଡର ଅଧା ଚାମଚ, ଆଉ ଏବେ ଏଡ୍ କରବି ଜିରା ପାଉଡର ଅଧା ଚାମଚ, ଆଉ ଟିକେ ହାଲକା ରାଗ ଲାଗ୍ବାର୍ ଲାଗି ମର୍ଚି ପାଉଡର ଇନେ ଏଡ୍ କରିଛେଁ, ଆଉ ପାନି ଦେଇକରି ମୁଇଁ ତାକେ ପିସିଦେବି। ତ ଇନେ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ। ମୁଇଁ ପିସିକରି ରେଡି କରିଦେଇଛେଁ, ସାଇଡ୍ରେ ରଖିଦେବି। ଆଉ ଇନେ ଗୋଟେ ପ୍ୟାନ୍ଟେ ବସେଇ ଦେଇଛେଁ, ସେଥିରେ ଏବେ ସୋରଷୋ ତେଲ୍ ଏଡ୍ କରବି। ସୋରଷୋ ତେଲ୍ର କ୍ୱାଣ୍ଟିଟି ମୁଇଁ ଟିକେ ବେଶୀ ନେଇଛେଁ, 3 ବଡ଼ ଚାମଚ ନେଇଛେଁ। ତାକେ ଭଲ୍ ଭାବେ ଗରମ ହେବାର୍ ଲାଗି ଦେବି। ଆଉ ଇନେ କିଛି ଗୁଟା ମସଲା ଏଡ୍ କରୁଛେଁ, ତେଜପତର ଦୁଇଟା, ଗୋଲମରିଚି ଆଉ ଲବଙ୍ଗ ନେଇଛେଁ, ଗୋଟେ ବଡ଼ ଇଲାଚି, ଖଣ୍ଡେ ଡାଲଚିନି। ତାକେ ଆମେ ଭଲ୍ କରି ଟିକେ ଭାଜି ଦେମା। ଭାଜି ହେଲା ବାଦ୍ ଆମେ ଇନେ ଏବେ ପିଆଜ ଏଡ୍ କର୍ମା। ତ ପିଆଜ ମୁଇଁ ସବୁଟା ଇନେ ଏଡ୍ କରିଦଉଛେଁ, ଆଉ ପିଆଜକେ ଆମେ ପୁରା ଟିକେ ଲାଲ୍ ହେବାର୍ ଯାଏ ଭାଜ୍ମା। ପିଆଜକେ ଯେତେବେଲେ ବି ଆପଣ ଭାଜବେ, ତ ଗ୍ୟାସ୍ର ଆଁଚଟାକେ ହାଇ କରିଦେବେ ଆଉ ଲଗାତାର ଚଲାତେ ଯିବେ। ତ ଆମର୍ ପିଆଜ ବି ଭଲ୍ ଭାବେ ସବୁଆଡ଼େ ଲାଲ୍ ହେଇଯିବା ବରାବର। ଆଉ ଇନେ ଭାଜି ହେଇଯାଇଛେ ପିଆଜଟା। ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା, ସେ ପେଷ୍ଟଟା ଇନେ ଏଡ୍ କର୍ମା। ଆଉ ଜାର୍ରେ ମୁଇଁ ଟିକେ ପାନି ଏଡ୍ କରିଦେଇଛେଁ, ଗୋଲେଇ କରି ଇନେ ଏଡ୍ କରିଦେଇଛେଁ, କାଏଁଯେ କି ଆମେ ମସଲାର ୱେଷ୍ଟ ନି କରୁଁ। ତ ଇନେ ସବୁ ମସଲା ମୁଇଁ ଇନେ ଏଡ୍ କରି କରି ମୁଇଁ ଇନେ କଷିଦେବି ମସଲାଟାକେ। ତ ଏକା ସାଙ୍ଗେ ଆମେ ସବୁ ମସଲାକେ ଏଡ୍ କରିଦେଇଛୁଁ, ତ ଆମକେ ଇନେ ଆଉ କିଛି ଦେଇକେ ନି ଲାଗେ। ଆଉ ଇନେ ମୁଇଁ କଭର୍ କରି କରି ମସଲାଟାକେ 4ରୁ 5 ମିନିଟ୍ ଯାଏ ଭଲ୍ କରି କଷବି, ତାକି ଆମର୍ ଯେନ୍ କଞ୍ଚା ସ୍ମେଲ୍ ଥିସି ସେଟା ପଲେଇ ଯିବା, ହେଲେ ଆମର୍ ଚିକେନର ଟେଷ୍ଟ ବି ବହୁତ ବଢ଼ିଆ ଆସ୍ବା। ତ ଇନେ ଦେଖିପାରୁଥିବେ, ମୁଇଁ ମସଲାଟାକେ ଭଲ୍ ଭାବେ କଷି ସାରଲା ବାଦ୍ ମୁଇଁ ଇନେ ଚିକେନକେ ଏଡ୍ କରିଦଉଛେଁ। ଚିକେନକେ ଆପଣ ଯେତେବେଲେ ବି ଏଡ୍ କରବେ, ତ ଗ୍ୟାସ୍ର ଆଁଚଟାକେ ଆପଣ ହାଇ ରଖିଥିବେ, ତାର୍ ପାଣିକେ ଆପଣ ବାହାରିକେ ନି ଦେବେ, ତ ଦେଖିବେ ବହୁତ ବଢ଼ିଆ ଲାଗ୍ସି। ତ ଆମେ ହାଇ ଫ୍ଲେମ୍ରେ ହିଁ ଚିକେନକେ କଷମା 4ରୁ 5 ମିନିଟ୍ ଯାଏ। ତ ଇନେ ଦେଖିପାରୁଥିବେ, ଚିକେନକେ ମୁଇଁ 4ରୁ 5 ମିନିଟ୍ କଷି ସାରଲା ବାଦ୍ ମୁଇଁ କଭର୍ କରିଦେଇଥିଲି। ତ ଇଟା 4ରୁ 5 ମିନିଟ୍ ହୋଇଯାଇଛେ, ତାକେ ଆମେ ଆଉ ଥରେ ଭଲ୍ ଭାବେ ମିଶେଇ ଦେମା। ମିଶେଇ ସାରଲା ବାଦ୍ ଆମେ ଇଥିରେ ଏବେ ଏଡ୍ କର୍ମା ଚିକେନ୍ ମସଲା। ତ ଚିକେନ୍ ମସଲା ମୁଇଁ 1.5 ଚାମଚ ନେଇଛେଁ, ଆଉ ଏବେ ମୁଇଁ ନେବି ଗରମ ମସଲା 1 ଚାମଚ। ଯେତେବେଲେ ଚିକେନଟାକେ କଷି କଷି ଆମର୍ ଅଧା ପୁରା ସିଝି ଯାଇଥିବା ଚିକେନଟା, ସେତେବେଲେ ଆପଣ ଚିକେନ୍ ମସଲା ଆଉ ଗରମ ମସଲାଟାକେ ଏଡ୍ କରବେ, ହେଲେ ଆମର୍ ଚିକେନ୍ ତରକାରୀ ବି ବହୁତ ବଢ଼ିଆ ଲାଗ୍ସି। ଆଉ ଏବେ ଆମେ ଇ ମସଲାଟା ଦେଇକରି 2 ମିନିଟ୍ ଆମେ ତାକେ କଷିଦେମା ଆମର୍ ଚିକେନ୍ ସାଙ୍ଗେ। ତ ଇନେ କଭର୍ କରିଦେବି ଆଉ 2 ମିନିଟ୍ ମୁଇଁ ତାକେ ମଝି ମଝିରେ ମିଲାତେଲ୍ ଯାଉଥିବି ଆଉ କଷିଦେବି। ବେଶୀ ଟାଇମ୍ ଆମେ ନି କଷୁଁ, କାଏଁଯେ କି ଆମର୍ ଚିକେନ୍ ବି ସିଝି ଆସ୍ଲାନ। ଆଉ ଇନେ ଦେଖୁଥିବେ, ଭଲ୍ ଭାବେ ସେଟା ସିଝି ଯାଇଛେ ଆଉ ଆମର୍ ଯେନ୍ ପିଆଜ୍ ଦେଇଥିଲା ସେଟା ବି ସ୍ମୁଥ୍ ହେଇଯାଇଛେ। ଏବେ ଆମେ ଯେତ୍କି ଗ୍ରେଭି ଦରକାର, ଆମେ ଇନେ ପାନିଟା ଏଡ୍ କରିଦେମା। ତ ମୁଇଁ ଇନେ 1 ଗ୍ଲାସ୍ ପାନି ଏଡ୍ କରୁଛେଁ। ଆପଣକେ ଯଦି ପତଲା ଗ୍ରେଭି, ତ ଆପଣ ପାନିର କ୍ୱାଣ୍ଟିଟି ଟିକେ ବଢ଼େଇ ପାରବେ। ତ ତ ପାଣି ଦେଇକରି ମୁଇଁ ଇନେ ଭଲ୍ କରି ମିଲେଇ ଦେବି। ଆଉ ଏବେ ଆମେ କଭର୍ କରିଦେମା ଆଉ 5ରୁ 10 ମିନିଟ୍ ଯାଏ ଆମେ ତାକେ ଫୁଟବାର୍ ଲାଗି ଦେମା। ତ ଇନେ 10 ମିନିଟ୍ ହେଇଯାଇଛେ ଆଉ ଦେଖିପାରୁଥିବେ ଆମର୍ ଚିକେନର କଲର୍ କେତେ ସୁନ୍ଦର ଆସିଛେ ଆଉ ଦେଖବାରେ ବି ବହୁତ ସୁନ୍ଦର ଲାଗୁଛେ ଆଉ ଖାଇବାରେ ତ ତାର୍ ଡବଲ୍ ମଜା ଲାଗିଥିଲା। ଆଉ ଇନେ ପୁରାପୁରି ଆମର୍ ଚିକେନ ବି ସିଝି ଯାଇଛେ। ମୁଇଁ ଏବେ ଗ୍ୟାସଟାକେ ବନ୍ଦ କରିଦେବି। ଆଉ ଇନେ ଦେଖୁଥିବେ, ଗ୍ୟାସ୍ ବନ୍ଦ କରିଦେଇଛେ ଆଉ ତାର୍ କଲର୍ ବି ଦେଖୁଥିବେ, ବହୁତ ବଢ଼ିଆ ଆସିଛେ। ସବୁବେଲେ ଚିକେନ ତରକାରୀ ଗୋଟେ ପ୍ରକାର ବନେଇକରି ଯଦି ଖାଇକରି ବୋର୍ ହେଇଗଲେନ, ତ ଥରେ ଏଇ ଟାଇପ୍‌ର ଆପଣ ଟ୍ରାଏ କରବେ ତ ବହୁତ ବଢ଼ିଆ ଲାଗବା। ଆପଣ ଘରେ ଜରୁର ଟ୍ରାଏ କରୁନ୍। ଆଉ ତାର୍ ଗ୍ରେଭି ବି ଦେଖୁଥିବେ, ବହୁତ ସ୍ମୁଥ୍ ଆସିଛେ, କାଏଁଯେ କି ମୁଇଁ ପିଆଜର କ୍ୱାଣ୍ଟିଟି ଟିକେ ବେଶୀ ନେଇଥିଲି, ସେଥିଲାଗି ବି ଆମର୍ ଗ୍ରେଭିଟା ମୋଟା ହେଇଛେ। ଆଉ ଇନେ ମୁଇଁ ଦେଖୁଥିବେ, ପ୍ଲେଟ୍‌ରେ ବାହାର କରିଦେଇଛେ ଆମର୍ ଚିକେନ ତରକାରୀ। ଆଉ ଆଜିର ରେସିପି ଆମର୍ ସରିଯାଇଛେ। ଆଶା କରୁଛେଁ ଆଜିର ଆମର୍ ଚିକେନ ତରକାରୀ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ତ ଆଜି ଲାଗି ମୁଇଁ ରହେଲି, ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.